ହ୍ୟାଲୋ, ହାଇ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। କେନ୍ତା ଅଛ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ ହେଇକରି ଥିବ, ଆମେ ବି ଭଲ୍ ହେଇକରି ଅଛୁଁ। ଆଜି ହଉଛେ ଇଟା, ଇ ଭିଡିଓଟା ହଉଛେ ମାନେ 3-4 ଦିନ ହେଇଗଲାନ କହୁନ୍ ତ। ତ ଇଟା ମୁଇଁ, ମୋର୍ ବହେନ୍ ଆଉ ଇମାନେ କରି ବାହାରି ଗଲୁ ଆମେ ଗୁଟେ ଜାଗାକେ ଯାତ୍ରା ଦେଖି। ତ କାଁ କହେସନ୍ କି ଇଟା ଟିକେ ଟିକେ ମୁଇଁ ଭିଡିଓ କରି ପକଉଥିଲି, ଆସ ଭିଡିଓ ନିକେ କହୁଥିଲି ଯେ ଆମକୁ ସେଟା ନି ମିଲୁଥାଏ ବେଲେ ଇଦି ଆସ ସେଦି ଆସ କରୁଛେଁ। ଦେଖ, ଇନ ଫଟୋ ଉଠାବାର ଅଛେ ମତେ, ତ ଇଠାନେ ମୁଇଁ ତାହାକୁ ଡାକୁଥିଲି ଆସ ଆସ ବୋଲି। ତ ଦେଖୁନ୍, ଆମେ ଇଟା ଯାଉଛୁଁ କହୁନ୍ ତ ଗୁଟେ ଜାଗା ନିକେ ଦେଖି, ତ ସେଟା ଥିଲା କଥା ଶୀତଳ ଷଷ୍ଠୀ ଦେଖି କହ। ତ ଆମର ଇଠାନ ବି ଖଡ଼ଗପୁରରେ ବି ହଉଛେ। ତ ଇଟା ଆମେ ପହଞ୍ଚି ଗଲୁ, ସବୁ ଆସବାର ବାଟର ଭିଡିଓ ନେଇକରି ଇଟା ପହଞ୍ଚି ଗଲୁ। ଦେଖୁନ୍, ଇନ କଢ଼େଇ ମାନେ କିନି 150 ଟଙ୍କା, ପୁରା ବଡ ବଡ କଢ଼େଇ ମାନେ। ମା, ଏତେ ସୁନ୍ଦର ଥିଲା, କାଁ କରବ କହ? ବୋଇଲେ ଆନମା କାଁ କହୁଥିଲି, ଫେର୍ ଭାବନୁ କାଁ କରମୁ, ଏତେ ଦୂରକେ କେତେ ବୋଇବ ସେ କଢ଼େଇ କହିକରି ଏଥିଲାଗି ନି ଆନିନ କିଛି ଜିନିଷ। ଆଉ ମାଟିର ଏତେ ସୁନ୍ଦର ସୁନ୍ଦର କଢ଼େଇ, ମାନେ ହାଣ୍ଡି ଏତେ ସୁନ୍ଦର ସୁନ୍ଦର, ବାପରେ, ତାୱା ବି ବହୁତ ସୁନ୍ଦର ସୁନ୍ଦର ଥିଲା ସତ୍ କହିବାର୍କେ ଗଲେ। ତ ମତେ ଲୋଭ ଲାଗୁଥାଏ ଆନବାର୍ ଲାଗି, କିନ୍ତୁ ମୁଇଁ ନି ଆନି। କାହେଲେ କହ, ହେତ୍କି ଦୂରୁ ଆନବ ଆଉ ଭାଙ୍ଗି ଯିବା ହେଲେ ସରଲା, ସେଥିର୍ଲାଗି ବୋଲି ମୁଇଁ ନି ଆନି। ଆଉ ଇଟା ଆପଣମାନଙ୍କୁ ଟିକେ ମେଲା ଟିକେ, ଶୀତଳ ଷଷ୍ଠୀ ଟିକେ ଆପଣମାନଙ୍କର ସାଙ୍ଗେ ସେୟାର କରିଦଉଛେଁ, ଆପଣମାନେ ଦେଖୁନ୍। ଦେଖି, ବାପରେ, ଏତେ ସାଉଣ୍ଡ ହଉଛି, ଯାଉଛି ସେଟା ସବୁବେଲେ ଏନ୍ତା ହେସି। ତ ରେହେଣ୍ଟି ପୁରା ବଡ ବଡଟା ଦୁଇଟା ଆଇଥିଲା, ଆଉ ସେ ଝୁଲନା, ଫେର୍ ସବୁଆଡେ ସେ କାଁ କହେସନ୍ କି ଏଟା, ଗିଟାର ବାଗିଟା ଯେନ୍ ଥିସି, ଏଟା ଆଇଥିଲା ପୁରା ଇମୁଡ୍ ସେ ବୁଆ, ଭାଉର୍ ଭାଉର୍ ଜୁହାର ଜୁହାର ବୁଆ। ହେନ୍ତା ଥି କାଣା ବସବ, ଡରେ ତ ମୁଇଁ ମରିଯିବି। ତ ବେଶୀ ବେଶୀ ଭିଡିଓ ନି କରି କହୁନ୍ ତ ଛୁଟିଆ ଛୁଟିଆ କ୍ଲିପ୍ କରିଛେଁ। ତ ସେଟା ଥିଲା କଥା। ଆଉ ମୋର୍ ବାପାକେ ମୁଇଁ ଆପଣମାନଙ୍କୁ ଦେଖାମି କହିଲି, ଆଉ ନି ଦେଖେଇ ପାରି କହୁନ୍ ତ। କେତେ ହେଲେ ଭିଡିଓ ଦେଖି ପାରୁଥିବେ, କେତେ ସୁନ୍ଦର ଦିଶୁଛେ ସେ ରେହେଣ୍ଟିଟା, ହେଦି ଗୁଟେ, ଇଟା ଗୁଟେ। ତ ଇ ରେହେଣ୍ଟି ପାଖେ ଥିଲି ବୋଇଲେ ଟିକେ ଭିଡିଓ କରିଦେସି କହିଲି। ଆଉ ଏଇଟା ଆମେ ଯାଉଛୁଁ ଚାଲି ଚାଲି କରି, ତ ଆଇସ୍କ୍ରିମ ଖାଇବାର ଲାଗି। ତ ଆଇସ୍କ୍ରିମ ବି ଖାଇ ସାରି ଦେଇଥିଲୁ, ନହେଲେ ଲାଗୁଛି କି କେନ୍ତା ଯେ। ହଁ, ଆଇସ୍କ୍ରିମ ଖାଇ ସାରିଥିଲୁ ନ। ମୁଇଁ ଆଉ ମୋର୍ ବହେନ୍ ଆଇସ୍କ୍ରିମ ଖାଇଲୁ, ଆଉ ଇମାନେ ଖାଇଲେ ସେ ମିର୍ଚା ଭଜିଆ ଯେନ୍ ଥିସି, ମିର୍ଚା ପକୋଡ଼ା, ସେଟା ଖାଇଲେ ସେମାନେ, ଆଉ ମୁଇଁ ଖାଇଲି, ଆମେ ଦୁହି ଖାଇଲୁ ଆଇସ୍କ୍ରିମ, ତାରପରେ ଗୁପଚୁପ, ତାରପରେ ହେନ୍ତା ବହୁତ ସାରା ଜିନିଷ ଖାଇଛୁଁ କହୁନ୍ ତ, ବହୁତ ସାରା ଯେନ୍ଟା କହେସନ୍। ତ ସେଟା ଥିଲା କଥା। ଆଉ ମୁଇଁ ଟିକେ ଟିକେ ଭିଡିଓ କରିଦେଉଛେଁ। ଏଇଟା ବାହାରି କରି ଆମେ ପଲେଇ ଆସୁଛୁଁ ଘର୍ ଯିବାର୍ ଲାଗି। ତ ବେଶୀ ବେଶୀ ମୁଇଁ ଭିଡିଓ ନି କରି କହୁନ୍ ତ। ତ ଏଇଟା ନେକ୍ସଟ ଡେ, ତ ନେକ୍ସଟ ଡେ ମାନେ ମୁଇଁ 2 ଦିନର ଭିଡିଓ କଣ୍ଟିନ୍ୟୁ କରୁଛେଁ। ତ ଏଇଟା ଆମେ ବାହାରି ଗଲୁନ ଆମେ ଆସବାର୍ ଲାଗି। ତ ଏଇଟା ଚାଲି ଚାଲି ଆଉଛେଁ ବୋଇଲେ ମୁଇଁ ଭିଡିଓ ଟିକେ କରିଦେସି ଭାବଲି। ଆଉ ବହୁତ ଗରମ ଲାଗୁଛେ, ଏତ୍କି ଗରମ ଲାଗୁଛେ ବୁଆ ଗୋ, କାଣା କହେବ, ଏତ୍କି ଗରମ ଲାଗୁଛେ ଯେ ଗଲାନ। ତ ବହୁତ ଗରମ ଲାଗୁଛେ। ତ ମୁଇଁ ଭାବଲି ଟିକେ ଟିକେ ଭିଡିଓ ସେୟାର କରିଦେସି କହୁନ୍ ତ। ଆଉ ଇମାନେ ଚାଲୁଛନ୍ ଆଦେ, କାଣା ଗୁଟେ ହେଦି ଦେଖୁଛନ୍ ଯେ କି ଜାନିଛି। ଇଟା ଆମେ କେନ୍ଠାନେ ଇଟା ଚାଲୁଛୁଁ କହେବି, ଇଟା ହଉଛେ ରେଲୱେ ଷ୍ଟେସନ, ସମ୍ବଲପୁରର ରେଲୱେ ଷ୍ଟେସନ। ତ ଆମେ ଯାଇଥିଲୁ ସମ୍ବଲପୁର କହୁନ୍ ତ, ଆମର କାମ ଥିଲା, ତ ସେଥିର୍ଲାଗି ବୋଲି। ତ ଇଟା ଦେଖିପାରୁଥିବେ ରେଲୱେ ଷ୍ଟେସନ ବାହାରେ ଏନ୍ତା ଅଛେ। ମୁଇଁ ବେଶୀ ବେଶୀ ଭିଡିଓ ନି କରି ଟିକେ ଟିକେ କରିଛେଁ କହୁନ୍ ତ, ଲୋକମାନେ ଫିର୍ କହେସନ୍ କି ନି ଆମର ଭିଡିଓ କାଁ ନି କରୁଛ କହିକରି ଗଲେ। ମୁଇଁ କାହାରି ଭିଡିଓ କରବାର୍ ଲାଗି ନି ଚାହେଁ, ମୁଇଁ ମୋର୍ ନିଜର୍ ଇଚ୍ଛାରେ ମୁଇଁ ମୋର୍ ଭିଡିଓ କରମି, ଆଉ ଯେନ୍ଟା ମାନେ ଯେନ୍ ଜାଗା ଦେଖାବାର କଥା ଟିକେ ଟିକେ ହେନ୍ତା ସେୟାର କରମି ଆପଣମାନଙ୍କର ସାଙ୍ଗେ। ତ ସେଟା ଥିଲା କଥା। ତ ଏଇଟା ମୁଇଁ ଦେଖିପାରୁଥିବେ, ଏଇଟା ଢୁକବାର ବାଟଟେ। ତ ଏଇଟା ଆମେ ଯାଉଛୁଁ, ଢୁକମୁ ଏଇ ବାଟ ଆଡୁ। ଆଉ ଇଠାନ ସେ ସମଲେଇ ମନ୍ଦିରର ପ୍ରୋଜେକ୍ଟଟା ଅଛେ କହୁନ୍ ତ, ବାକି ବହୁତ ଲୋକ୍ ଥିଲେ ଆଉ ଟାଇମ୍ ବି ଆମର ହେଇଯାଇଥିଲା ନା, ସେଥିର୍ଲାଗି ବୋଲି ମୁଇଁ ନି ଯାଇ ଦେଖାବାର୍ ଲାଗି, କାଏଁ ଯେ ଟ୍ରେନ୍ ଆସିବାର ଥିଲା ନା, ଆଉ 5 ମିନିଟ୍ ଥିଲା, ତ ସେଥିର୍ଲାଗି ବୋଲି ସେଟା ଆଉ ନି ଦେଖେଇ। ମୁଇଁ ଆପଣମାନଙ୍କୁ ଖାଲି ଝଲକ ଟିକେ ଦେଖେଇଦେବି ଧୁରେ ଥିବାଟା। ଏଛିନିକା ମୋବାଇଲକେ ଟିକେ କିନ୍ଦ୍ରେଇ ଦେମି ଆଉ ଦେଖେଇଦେମି, ବେଶୀ ନି ଦେଖେଇ। ତ ଆଦେ, ହଁ, ହେଟା ଦେଖିପାରୁଥିବେ, ହେ ଲାଲ କଲର ଯେନ୍ ଅଛେ, ହେନ ଅଛେ। ହେତ୍କିନ ମୁଇଁ ଆଉ ନି ଯାଇ ପାସ୍କେ, ଆମେ ଆଉ ସିଧା ପଲାନୁ, ଇଟା ପ୍ଲାଟଫର୍ମ ଭିତର ଢୁକୁଛୁଁ। ଆଉ ଏଠାନୁ ଗଲେ 1 ନମ୍ବର ପ୍ଲାଟଫର୍ମରେ ଆମର ଟ୍ରେନ୍ ଆସବା, ତ ଆମେ ଟ୍ରେନ୍ରେ ବସିକରି ପଲାମୁ। ଆମେ ଟ୍ରେନ୍ରେ, ବାପରେ ବାପ, ଏତେ ଗରମ, ବାପରେ, ଏତେ ଗରମ, କାଣା କହେମି କହୁନ୍, ବହୁତ ଗରମ ଲାଗୁଛେ, ବିଲକୁଲ ବି ଭଲ୍ ଲାଗବାର୍ ନି। ତ ସେଟା ଥିଲା କଥା। ଆଉ ଏଇଟା ମାନେ ଦହିବରା ଲାଗି ଇମାନଙ୍କର ମନ ଦୁଃଖ ହେଇଯାଇଥିଲା। କହୁନ୍ ତ, ଦହିବରା ଗୁଟେ ଜାଗାରେ ଆମେ ଖାଏସୁଁ ତ ବହୁତ ଭଲ୍ ଲାଗ୍ସି। ତ ମୁଇଁ କହୁଛେଁ, ଭିଡିଓ କରୁଛେଁ, ଟିକେ ଦେଖ, ଫଟୋ ଗୁଟେ ଉଠାମି ବୋଲି ତାହାଙ୍କୁ କହୁଥିଲି। ତ ସେମାନେ ଦେଖ ଦେଖୁଛନ୍, ତା ହସି ବି ପକଉଥିବେ। ତାହାକୁ ପୁରା ବହୁତ ସେଟା, ତ ସେଟା ଥିଲା କଥା। ତ ଏଇଟା ଦେଖିପାରୁଥିବେ, ବସିଛୁ ଆମେ ଦୁହେ ଏଇଠାନେ ନ। ତାହାକୁ ଭିଡିଓ କଲି କଲି ମୁଇଁ। ଏଛିନି ଆମର ଦୁହି ଲୋକଟା ଦେଖୁଛେଁ, ଆଉ କାଁ କାଣା ଆମେ ଦୁହି ଜଣ କଥା ହଉଥିଲୁ। ତ ମୁଇଁ କହୁଥିଲି କାଁ କାଣା ଏଇଟା, ଆଉ ହସୁଥିଲି। ବହୁତ ଗରମ ଲାଗୁଛେ, ଭଲ୍ ହିଁ ନି ଲାଗୁଛେ। କାଣା କର୍ମା କହୁନ୍ ତ। ଏଛିନିକା ଆମେ ଟ୍ରେନ୍ ଭିତରେ ପଶି ଗଲୁ ନ, ଆମର ଟ୍ରେନ୍ ବି ଆସିଗଲା, ଦେଖିପାରୁଥିବେ। ତ ଏଇଠାନେ ଗୁଟେ ମାଇଝିଟେ ବସିଛେ କହୁନ୍ ତ, ମୁଇଁ ନି ଆନି, ବେଶୀ ଭିଡିଓ ନି କରି, ତାରଟା କାଁଜେ କରବ କହିକରି ଆମେ ଆମର ଦୁହି ଲୋକରଟା ହିଁ ଭିଡିଓ କରିଛୁଁ। ତ ସେଟା ଥିଲା କଥା, ଦେଖିପାରୁଥିବେ। ଏଇଟା ମୁଇଁ ପରେ କଥା ହେମି କହୁଛେଁ ଆପଣମାନଙ୍କର। ତ ଏଇଟା ଦେଖିପାରୁଥିବେ, ଫେର୍ ଘାଏ ଟିକେ ଛାଡ଼ିକରି ଫେର୍ ଘାଏ ଆମର ଦୁହି ଲୋକର ହୁଲିଆ ଟିକେ ଦେଖିପାରୁଥିବେ। ସେମାନେ ତ ବଟମ ବୁଟାମ ଖୁଲି ଦେଇଛନ୍, କହନି। କେନ୍ତା ହେଲା, କାଲକା ସିଙ୍ଗଡ଼ା, ଚନା ଝୋଲ, ବରା କରି ଆନିଥିଲେ କହୁଛ, ଖାଇଲେ ଖାଇଲେ ହେଁ, ଆଉ ଟିକେ ଅନମାଇଣ୍ଡ ହେଇଗଲେ କି ସେଟା ସେ ଜରିଥି ରୁକି ହେଇଗଲା ସିଧା ତାକର ପେଣ୍ଟ ଥି। ଫେର୍ ପେଣ୍ଟ ଗୁଟେ ବାହାର କଲେ, ଗଲେ ଚେଞ୍ଜ କରି ଆସିଲେ। ଏଇଟା ବାହାର ଆଡ଼ର ଭିଉ ଦେଖିପାରୁଥିବେ, ମୁଇଁ ଜୁମ୍ କରିଦଉଛେଁ କହୁନ୍ ତ। ତ ମୁଇଁ ମଝିର ସିଟ୍ରେ ବସିଥିଲି, ଏମାନେ ସାଇଡ୍ ଆଡ଼ର ସିଟ୍ରେ ବସିଥିଲେ। ତ ବାହାରର ଭିଉ ଟିକେ ଦେଖାବାର ଥିଲା ମତେ, ତ ମୁଇଁ ଆପଣମାନଙ୍କର ସାଙ୍ଗେ ଜୁମ୍ କରି ଦେଖେଇ ଦଉଛେଁ। କେତେ ସୁନ୍ଦର ଲାଗୁଛେ, ଗ୍ରୀନ୍ ଗ୍ରୀନ୍, ବହୁତ ଗ୍ରୀନେରୀ ଅଛେ, ବହୁତ ଭଲ ଲାଗୁଛେ। ତ ସେଟା ଥିଲା କଥା। ଦେଖିପାରୁଥିବେ, ଏଇଟା ରାଉରକେଲା ପାର ହେବା। ତ ଏଇଟା ବାହାରର ଭିଉ ହଉଛି, ଏଇଟା ଖଡ଼ଗପୁର ଆମେ ପହଞ୍ଚି ଗଲୁନ। ଆଉ ଖଡ଼ଗପୁରକେ ଆଉ 6 କିଲୋମିଟର ଥିଲା, ଆମେ ପହଞ୍ଚି ଗଲୁନ। ତ ଟିକେ ଭାବଲି ଆପଣମାନଙ୍କର ସାଙ୍ଗେ ସେୟାର କରିଦେସି ବୋଲିକରି, ଆଉ ସେୟାର କରିଦଉଛେଁ କହୁନ୍ ତ। ତ ଏଇଟା ଦେଖିପାରୁଥିବେ। ତ ଦେଖ ଟିକେ କହିକରି ମୁଇଁ ତାହାକୁ କହୁଥିଲି, ତ ମୁଇଁ ଭଲ୍ ନି ଦିଶବାର୍ ଅଛି, ଗହ ଦେ କେନ୍ତା କେନ୍ତା ଦିଶି ଯାଉଛେଁ, ନି ଦେଖ ବୋଲିକରି। ତ ମୁଇଁ ତଥାପି ବି ତାହାକୁ ଟିକେ ଦେଖେଇ ଦଉଛେଁ। ଏଇଟା ମୁଇଁ ବି ଟିକେ ଉତରିବାର୍ ଲାଗି ଦେଖ ସେନ ଠିଆ ହେଲେ ନ ସଭେ, ତ ଆମେ ବି ଏଛିନିକା ଠିଆ ହେମୁ। ତ ବହୁତ ଟାଇମ୍ ଥିଲା ନ କହୁନ୍ ତ, କାଁ ହେଲେ କି 6 କିଲୋମିଟର ଥିସି ଆଉ କି ନି, 4 କିଲୋମିଟର ଥିସି ଆଉ ବହୁତ ଧୀରେ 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 କରିନେ ସେଥିଲାଗି ଭଲ୍ ଲାଗେନି। ତ ଏଇଟା ଘରକେ ପହଞ୍ଚି ଗଲୁ, ଉତରି କରି ଆସିକି ତ ସେମାନେ ସେ ଗେଞ୍ଜିଟେ ହେଲେ ନି ପିନ୍ଧି ମୋବାଇଲ ଦେଖୁଛନ୍ ରାଜା ଲେଖେ ବସିକରି, ଦେଖି ପାରୁଥିବେ। ତ ଏଇଟା କାଣାକେ ଦେଖାବି ତାହାକୁ କହିକରି କହୁଛେଁ ମୁଇଁ, ଆଉ ନି ଦେଖେଇ ତାହାକୁ। ତ ସେଟା ଥିଲା କଥା। ଏଇଟା ଗରମ ଲାଗୁଛେ, ଦେଖି ପାରୁଥିବେ ତମେ କେତେ ସୁନ୍ଦରୀ ଦିଶୁଛେଁ କହି ସେଟା କରିଅଛେଁ ନିଜେ ନିଜେ। ତ ଚାଲୁନ୍, ଆଜିର ଭିଡିଓଟା ଏଇନ ଏଣ୍ଡ କରୁଛେଁ। ମୁଇଁ କେନ୍ତା କେନ୍ତା ଦିଶୁଛେଁ, କଟିଂ କରି ପକଉଥିଲି ଟିକେ କାଲକା ହେଟା। ତ ଚାଲୁନ୍, ଆଜିର ଭିଡିଓଟା ଏଣ୍ଡ କରୁଛେଁ। ଦେଖା କର୍ମା ଫେର୍ ଗୁଟେ ନ୍ୟୁ ଫ୍ରେଶ୍ ଭିଡିଓରେ। ତ ଆମର ଚ୍ୟାନେଲରେ କେହି ଯଦି ନୂଆ ଅଛ, ଆମର ଚ୍ୟାନେଲକେ ସବସ୍କ୍ରାଇବ କରିଦେବ, ଲାଇକ୍ କରବ, କମେଣ୍ଟ କରବ। ଦେଖା କର୍ମା ନେକ୍ସଟ ଭିଡିଓରେ। ଟାଟା।